ହ୍ୟାଲୋ ଫ୍ରେଣ୍ଡସ୍ ମାନେ, ନମସ୍କାର, ଜୁହାର। ଆଜି ଗୁଟେ ବହୁତ ଦମଦାର ଭିଡିଓ ଆପଣମାନକେ ଦେଖାବାର୍ ଲାଗି ଯାଉଛୁଁ। ଯେନ୍ ଭିଡିଓଟା ହଉଛେ ଆମର୍ ଧବଲେଶ୍ୱର ବାବାର ଷ୍ଟାଚୁ କଟା ହେଇଛେ, ଦେଖୁନ୍, ଆମର୍ ଟିଟଲାଗଡ଼ରେ। ଆଉ ଇ ଭିଡିଓକେ ଆପଣମାନେ ଲାଷ୍ଟ ତକ୍ ଦେଖୁନ୍, ବହୁତ ମଜା ଲାଗ୍ବା। କାଏଁ ଯେ କି ଧବଲେଶ୍ୱର ବାବାକେ ଦେଖବାର୍ ଲାଗି ବହୁତ ବହୁତ ଦୂରରୁ ଲୋକମାନେ ଆଉଛନ୍। India, China, Japan, Bangladesh, Australia, Malaysia, ବହୁତ ଦୂରରୁ ଦେଖି ଆଇଛନ୍। ତ ଦର୍ଶକମାନଙ୍କର ଭିଡ଼ ମୁଇଁ ଆପଣମାନକେ ଦେଖେଇ ଦଉଛେଁ, ଦେଖୁନ୍ ଟିକେ। ଆଉ ଭିଡିଓକେ ବହୁତ ସାରା ମଜା ନଉନ୍। ଆଉ ଯେନ୍ମାନେ ନେଇ ଦେଖବାର୍, ଥରେ ନିହାତି ଆମର୍ ଟିଟଲାଗଡ଼କେ ଆସୁନ୍ ଦେଖି। ବହୁତ ସୁନ୍ଦର ଭାବେ ବନା ହେଇଛେ। ଆମେ ତ ଦେଖଲୁ, ବହୁତ ଏନ୍ଜୟ କଲୁ, ବହୁତ ମଜା ଲାଗୁଛେ। ଆପଣମାନେ ବି ଆସୁନ୍, ଥରେ ଦେଖୁନ୍। ଆଉ ଯେନ୍ମାନେ ଯଦି ନେଇ ଦେଖି ପାରବାର୍ ବୋଲେ, ଏ ଭିଡିଓ ମାଧ୍ୟମରେ ଟିକେ ବି ଦେଖି ଦଉନ୍। ଠିକ୍ ଅଛେ, ଆଉ ଚ୍ୟାନେଲ୍କେ ଲାଇକ୍, କମେଣ୍ଟ, ସେୟାର କରବାଟା ନାଇଁ ଭୁଲବେ, କାଏଁ ଯେ କି ଏନ୍ତା ନୂଆ ନୂଆ ଭିଡିଓ ଆପଣମାନକେ ସବୁବେଲେ ଦେଖାବାର୍ ଲାଗି କୋସିସ୍ କର୍ମା। ଧନ୍ୟବାଦ, ନମସ୍କାର। ମାମା, କେବେ ଏକଲା ଆଇଲେ ଭଲ୍ ନାଇଁ। କାଲକେ କାଲି ଭିଡ଼ ଥିବେ ନା? ଡେଲି ଡେଲି ଭିଡ଼ ଥିବେ। ମାମା, ଡେଲି ଡେଲି ଭିଡ଼ ଥିବେ। ହଁ ମାମା, ଡେଲି ଡେଲି ଲୋକ୍ ଥିବେ ମାମା। ଦେଖ।